ନମସ୍କାର, ଜୟ ଜଗନ୍ନାଥ। ତ ଆମ ଘରକେ ଗେଷ୍ଟ ଆସବାର ବୋଲିକିନା କହୁଥିଲି। ସେ ଗେଷ୍ଟ ହେଲା ଆମର ଦୁଇଟା ଦେଢ଼ ଶାଶୁ, ମାନେ ଦେଢ଼ ମାନେ ଗୋଟେ କାର ଅଧା। ସେଥିର୍ ଲାଗି ମୁଇଁ ଓଭର ଖୁସି ହେଇକିନା ଜୁହାର କରବି, ଜୁହାର କରବି, କେନ୍ତା କିନା କରବି ବୋଲି କରି ଥୁତମି ଥୁତମା ହେଇ କରି କଲି ହୋ। ଆର୍ ନେଇ କର ମୁଇଁ ପାଗଲ ହେଇଗଲି ଦେଖି କର ମୋର ଦେଢ଼ ଶାଶୁ, ଏତେ ସୁନ୍ଦର ଦେଢ଼ ଶାଶୁ ଦୁଇଟା ପହଞ୍ଚି ଗଲେ ଘରକେ। ତ welcome କରବାଟା ଛାଡ଼ିକିନା ଆଉ ସେ କାଣା କାଣା କରବି ବୋଲି କରି ମୁଇଁ ଭାବି ନେଇ ପାରିଲି। ଆର୍ ସେଟା ଲାଷ୍ଟକେ ଆସିକିନା ଚା ଦେଇ ପକାଲି। ଆଉର୍ କେ ଚା ନେଇ ଦେଲେ ଆର୍ ସାଙ୍ଗେ ସାଙ୍ଗେ ଭାତ ଦେମୁ କେଁ? ତ ଚା ଦେବାକେ ପଡ଼ବା ନା। ଚା ଦେଲି। ଚା ଦେଲା ପରେ ନିକେ ନାନା କହିଲେ କି ମୋକେ ସୁଗର ଅଛେ, ମୁଇଁ ଚା ନେଇ ପିଏଁ। ସୁଗର ଅଛେ ତ ଚିନି ଟିକେ ଖେଇଦେଲେ ସେ ସୁଗର ଛାଡ଼ି ଯିବା ତାକି ନେଇ ଛାଡ଼େ। ସେଥିର୍ଲାଗି ସେ ନିକେ ମୁଇଁ ଚା ନେଇ ପିଏଁ କହିଲେ। ହାତ ଧୋଇ ଯିବି ବୋଇଲେ, ହାତ ନେଇ ଧୋଇ କରି ମୁଇଁ ଯେନ୍ ଟିଫିନ୍ ଦଉଛେ, ମୁଇଁ ଗୋଟେ କେଡ଼େ ଭକୁଆ। ତାପରେ ମୋର୍ ହଜବେଣ୍ଡ କହିଲେ, ମୁଇଁ ନାନା ଟିଫିନ୍ ଧରୁ ଧରୁ ମୋକେ ହାତରୁ ଛଡ଼େଇ କିନା ନେଇଗଲେ, ଯେନ୍ତା କି ସେମାନଙ୍କୁ ମୁଇଁ ଟର୍ଚର କରୁଛେ ଡେଲି ଡେଲି ଟିଫିନ୍ ନେଇ ଦେବା। ସେଥିର୍ଲାଗି ଛଡ଼େଇ ନେଲେ ତାଙ୍କର ଭେନ୍ ମନକେ ଦେଖିକରି। ତାପରେ ନେଇ ସେ ଟିଫିନ୍ ଦେଲି। ଟିଫିନ୍ ଦେଲା ପରେ ନାନୀ କହିଲେ, "ଏତେ ଗୁଡ଼ା ଟିଫିନ୍ ଦେଇଛ ରେ ବୁଆ, ମୁଇଁ ନେଇ ଖାଇପାରେ, ମୋର୍ ପେଟ୍ ଦୁରା ଡୁବାଲ କରି ଫାଟିଯିବା" କହିଲେ। ଆଉ ଆମେ ବନେଇବା ଲୋକେ କଷ୍ଟ ନି ଲାଗ୍ବାର୍, ଖାଇଲା ଲୋକେ କଷ୍ଟ ଲାଗୁଛି। ତାପରେ ହେଇଗଲା ନାନା ଆଉ ଲଞ୍ଚ ଟାଇମ୍ ହେଇଗଲା। ନାନା ଆଉ ମୋର୍ ହଜବେଣ୍ଡ ଫାଷ୍ଟରେ ଖାଇଦେଲେ। ଖାଇଦେଲା ପରେ ନିଶ୍ଚିତ ମୁଁ ନାନାକେ କହିଲି, "ନାନା, ଆସିଛ, ଗୋଟେ ସ୍ମୃତି ରହିବା, ମୁଇଁ ଭିଡ଼ିଓ ଗୋଟେ କରବି" ବୋଇଲି। ଆଉ ଭିଡ଼ିଓ ନି କରବାର୍ ଯାର୍ କାଣା? ଭିଡ଼ିଓ ନି କଲା ତମେ ଦେଖୁଛ କେଁ? ଭିଡ଼ିଓ ତ କରିଛେ ଏକା। ତ ଜାଗା ନି ହେଲା କେନେ, ସେ ସବୁ ତଲେ ବସିଗଲେ। ତଲେ ନି ବସିଲାର କାଣା, ମୋର୍ ଉପରେ ବସବେ କେଁ? ବାଧ୍ୟରେ ତ ତଲେ ବସବେ। ତାପରେ ତାର୍ ଶାଶୁ ମନକେ ଦେଖିକରି ମୋର୍ ପିଲା ଟ୍ରେରେ, ନାଇଁ ନାଇଁ, ସରି, ଖଲି ଖଲି ମୁଇଁ ପୁରା ଭେବଲି ଯାଉଛେ ନା। ସବୁ ଲୋକେ ଦେଖିକରି ଖଲି କେ ମୁଇଁ ଷ୍ଟ୍ରେ କି କାଁ ବୋଲଛେ, ମୁଇଁ ବୁଝି ନେଇ ପାରବାର୍। ତ ଭଲସେ କହୁଛେ। ଆଉ ମୋର୍ ଦେଢ଼ ଶାଶୁ ହସି ହସି ପୁରା ପାଗଲ ହେଇଗଲା ନା। ମତେ କହୁଛନ୍ ଆଉ କହିଲେ କି, "ଏତେ ଗୁଡ଼ା ଆଇଟମ୍ କରବାର୍ କାଣା ଦରକାର ଥିଲା? ଆଇଟମ୍ ନି କଲାର୍ ଡାଲମା ଭାତ କରିଥିତୁ କେଁ? ଏଇଟା ଆମେ ପୂଜା କରୁଛୁଁ" ବୋଇଲି। ତାପରେ ନିଶ୍ଚିତ ନାନୀ ହସି ହସି କହିଲେ କି, "ଆମକେ କାଣା ଘର ଦେଖି ଆସିଛ କେ?" "ହଁ, ନାଇଁ ହୋ, ଘର ନେଇ, ମକେ ଦେଖି ଆସିଛ। ଆର୍ ମୋର୍ ଟୁକିଲ୍ ଅଛେ ତ ତମେ ଫୁସଲଉଛ ବୋଲିକିନା କହିଲି। ଫୁସଲା ଫୁସଲି କଲେ ତ ତାପରେ ତମର ପିଲାକେ ଦେବି" କହିଲି। ତାପରେ ନାନୀ କହିଲେ କି, "ଆମେ ଚାଲ ବାହାରି ଯିମୁ" କହିଲେ। "ଆମକେ କାଣା ଶାଢ଼ୀ ଦଉଛ ହୋ? ଆମେ କାଣା ନୂଆ ଗେଷ୍ଟ?" ବୋଲିକିନା କହିଲେ। "ନୂଆ ନାଇଁ ହୋ, ପୁରୁଣା ଗେଷ୍ଟ ବୋଲିକିନା ଶାଢ଼ୀ ଦଉଛୁ। ନୂଆ ଲୋକେ ଖାଲି କଥା ଚାଖି ଚାଖି କହିସୁଁ, ପୁରୁଣା ଲୋକେ ଶାଢ଼ୀ ଦେସୁଁ" ବୋଲିକିନା କହିଲି। ଶାଢ଼ୀ ଦେଲେ ବି ଫୁଲୁଛନ୍ କେନ୍ତା କିନା। ଆମକେ କିଏ ଗୋଟେ ପାର୍ଟ ଦେଲେ ଖୁସି ନେ ଫାଟି ଯେତୁ। ତ ମୁଇଁ କାନ୍ଦବା ଆକ୍ଟିଂ କଲି କଣ ନା, ଆକ୍ଚୁଆଲି ଲାଗୁଥିଲା କି ନେଇ ଲାଗୁଥି ନେଇ ଜାଣିପାରତି। ଇମୋସନାଲ ବ୍ଲାକମେଲ ହିଁ କରିଦେଲି ନାନୀ ମନକେ। ତାପରେ ନାନୀ କହିଲେ, "ତମେ ଆମର୍ ଭେବ ନା ଆର୍ କାଣା, ସାଙ୍ଗ ଭଲିଆ ଆମକେ ସବୁବେଲେ କରୁଛ, ଆମକେ ସେଥିର୍ଲାଗି ବହୁତ ଖୁସି ଲାଗ୍ସି। ତ ଆମେ ନିଶ୍ଚୟ ସବୁବେଲେ ଆମକେ ଏନ୍ତା କ୍ଲୋଜଲି ଥିଅ, ଆମକେ ଖୁସି ଲାଗୁଛେ ତମକେ ଦେଖିକିନା।" ତାପରେ ନେକ୍ସଟ ଭିଡ଼ିଓର ଆଉ ଗୋଟେ ଭିଡ଼ିଓ ଛାଡ଼ବି।